Hello guys, welcome to my new vlog. ଆଜ୍ ମୋର୍ ନାନୀର ତେଲ୍ ଚଢ଼ାନ୍ ଅଛେ, ବେଲେ ମୋର୍ ବଡ଼ମାର ତାର୍ ଝି, ମୋର୍ ନାନୀ, ତାର୍ ଆଜ୍ ତେଲ୍ ଚଢ଼ାନ୍ ଅଛେ। ବେଲେ ତ ମତେ ଫୋନ୍ କରିଥିଲା ଆସ୍ ବୋଲିକିନା। ମୁଇଁ ନି ଗଲେ ତ ସେ କେତେ ରାଗବା ଯେ କିଏ ଜାନିଛେ। ବେଲେ ମୁଇଁ ଏଖେନ୍ ତାନକେ ଯିବାର୍ ଲାଗି ବାହାରିଛେଁ। କଲେଜ ଯାଇଥିଲି, କଲେଜ ନୁ ଏଖେନ୍ ଆସଲି, ସାର୍ଟ ପ୍ୟାଣ୍ଟ ଚେଞ୍ଜ କଲି, ଖାନା ପିନା ନି କରି। ଖାନା ପିନା କାଣା ହେଲେ କରବି କହ ଭାଇ? ଇଦି ଆସୁନ୍ କେ ଫିର୍ ଭିଡିଓ ଏଡିଟ୍ କଲି, କେତେ ଫିର୍ ଅପଲୋଡ କରଲି, କେତେ କାଣା କଲି। ହଉ ଚଲୋ, ଏଛେନ୍ ତାର୍ ତେଲ୍ ଚଢ଼ାନ୍ ଷ୍ଟାର୍ଟ କରି ଦେଇଥିବେ ନା, ବେଲେ 7 ବଜାରେ ଷ୍ଟାର୍ଟ କରମୁ ବୋଲି କହିଥିଲେ। ଏଖେନ୍ ଦେଖ ଆଉ 10 ମିନିଟ୍ କେତେ ଅଛି। ହଉ, ଏଖେନ୍ ଚଲୋ ତାନକେ ଯିମା, ନହେଲେ ସେ ରାଗବା, ବହୁତ ରାଗବା ସେ ରେ ଭାଇ। ହଉ ଚଲୋ, ଏଖେନ୍ ଯାଉଁ ତାନକେ। କାଣା ରେ, ତୁଇ ରାଗୁଥିଲୁ କେଁ? ଇତି ଟିକେ ଉକିଆ ଦି ଦେଖା ତୋର ମୁହଁଟା, ହେଁ? କେତେ ଲେଟ୍ ନେ ଆସଲୁ ଆଉ? ହଁ ରେ, କାଁ କରବି କହ, ଯା। କେତେବେଲେ ଆସବା ବୋଲିକିରି। ଦେଖୁଛୁ କି ନି? ମୁଇଁ ତ 5 ବଜେ ଆସଲି ପରେ, କାଁ କରବୁ କହ? ମାଛ ଦେଖ କେନ, ଏତ ତୋର ମା ବି ଆଇଲାନି। ହଁ। ତୋର ମାକେ ଦେଖେ ଯୁଗାଇଲାନି। ହଇ। ଏଖେନ୍ ହଲ୍ଦି ମାଖବୁ ତୁଇ, ହଲ୍ଦି, ହଲ୍ଦି, ହଲ୍ଦି। ବିଟୁ ବି କେନେ ଆଇଛୁ ତୁ କି ନି? ବିଟୁ ସେ ଗୁଟେ କାହିଁ ଯାଇଛେ ଯେ କିଏ ଜାନିଛେ। ତୋର ମା ତ ଖାଇଲେ ଡୁଙ୍ଗି ଯାଇଛେ ତ, କାଲ୍ କି ପରଦିନ ନି ଆସଲେ ବି। କ୍ୟାମେରା କାଲ୍ ଆନମା। ଆଜିଟା ବେଲେ, ଆଜ୍ ଦେଖଲୁ ତ 5 ବଜେ ଆସଲି ବେଲେ ଆଉ କେନ୍? ଆଜିଟା ନି କର ବୋଲେ, କେନ୍ତା ମେକଅପ୍ ଦିଶବା ତନେ? ହଁ, ହେଟା ବି ଯେ, ଏଖେନ୍ ଆଉ ମୁଇଁ ତ ଦେଖଲୁ ରେ, 5 ବଜେ ଆସଲି ରେ ମୁଇଁ। ହଁ ତ, ଆଜିଟା ଘିଚା ମେକଅପ୍ କରମୁ ହେଲେ ମୁଇଁ ନି ଜାନେ। ହଇ, ହଇ, ହଇ। କହୁଥିଲି କି ନି, ରାଗବା ବୋଲିକିନା, ଦେଖ ରାଗୁଛେ ଇଏ ମତେ। ତେଲ୍ ଚଢ଼ାନ୍ ଲାଗି ଦେଖ କେନ୍ତା କରସନ୍ ଯେ ଦେଖ। ଏନା ଏଖେନ୍ ଡାଲ୍ ଗୁଟେ ଏନା ଦେଲେ, ଆଉ ଏନା ଦେଖ, ଏଖେନ୍ ଦୀପ୍ ଜାଲୁଛନ୍ ଏଟା। ସୂତା ବି କଢ଼ାବେ। ସୂତା ତେ ଏଖେନ୍ ଫିର୍ ଏତାର ଚାରିଆଡ଼େ ଘୁରାବେ ପୁରା ଦେଖ। ରାତିକା ଟିକେ ଭିଡିଓ କ୍ୱାଲିଟି ଟିକେ ଭଲ୍ ନି ଆସେ, ଲେକିନ୍ କାଁ କରବ ଭାଇ, ମୋବାଇଲ୍ ଏ, ଟିକେ ଆଡଜଷ୍ଟ କରିଦେମା ଆଉ ଯେନ୍ତା ହେବା, ଯେତ୍କି ହେବା ମୁଇଁ ତମକେ ମାନକେ ଦେଖାବି। ରାତି ତ ଜାନିଛ ଯେ ଟିକେ ଲାଇଟ୍ ଫାଇଟ୍ ଟିକେ ଭଲସେ ନି ହେଲେ ମୋର୍ କ୍ୟାମେରାର କିନି ୱାଇଡ୍ ଆଙ୍ଗଲ୍ ଥି କିନି ମୋର୍ ଫ୍ଲାସ୍ ଲାଇଟ୍ ନି ଜଲେ, ନାହେଲେ ମୁଇଁ ଦେଖେଇ ଦେଇଥି। 1X ଥି ଖାଲି ମୋର୍ ଫ୍ଲାସ୍ ଲାଇଟ୍ ଜଲସି, ନାହେଲେ ତ ପୁରା କହନି ଭାଇ, ୱାଇଡ୍ ଆଙ୍ଗଲ୍ ଥି ଯଦି ଦିଶତା ହେଲେ ନା ପୁରା ସବୁଆଡ଼େ ପୁରା କ୍ୟାପଚର୍ କରି ପାରତି ଯେ। କାଁ କରବ, ଟିକେ ଆଡଜଷ୍ଟ କରିଦେମା ଆଉ। ଇଟା ହଉଛେ କୋଇଲି ପାଏନ୍। ହେନ୍ତା ବୋ ରେ। ହଁ, ହେନ୍ତା ବୋ। ହଁ, ଯା ବୁଲି ଆସ ବୁଲ। ଆମର୍ ପିଲା ନୂଆ ନୂଆ କରୁଛେ। Yes. ମୁଇଁ ତ ତ ଏଖେନ୍ ଘର୍ ପଲେଇ ଆସଲି, ଆଉ କେନ୍ତା ତେଲ୍ ଚଢ଼ାନ କଲେ ଯେ ତୁମକେ ମାନକେ ତ ସବୁ ଦେଖାଲି। ଦେଖନି, ମୋର୍ ନାନୀର ତ ବେଲେ ଜାନିଛ ତ, ଲାଇଫ୍ ନା ଥରେ ନ ମ୍ୟାରେଜ୍ ହେସି ନି। ହେଥିଲାଗି ତାର୍ ବେଲେ ମେମୋରି ଲାଗି ମୁଇଁ ଗୁଟେ ଭିଡ଼ିଓଟେ ଏଇଟା ତାର୍ ଲାଗି ବନେଇଛେଁ। ହଉ ଠିକ୍ ଅଛେ, ଆଜିର ଭ୍ଲଗ୍ ଯଦି ଭଲ୍ ଲାଗଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍ ଯଦି ନୂଆ ଆସିଲେ ସବସ୍କ୍ରାଇବ୍ କରବ। ହଉ ଠିକ୍ ଅଛେ, ବାଏ।